ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲରେ ଅଛୁଁ। ଗୁଡ୍ ମର୍ଣ୍ଣିଂ, ଜୁହାର। ଏଟା ଆମେ ବାହାରି ଗଲୁଁ ଖେତ୍କେ। ଦେଖୁନ୍, ମୌସମ କରିଛେ ପୁରା ଅନ୍ଧାର, ବର୍ଷା ଦେବା ଲେଖେ ଲାଗୁଛେ। ବର୍ଷା ଦେବା ହେଲେ ତ ଭଲ୍ ହେ। ଦେଖୁନ୍, ମୋର୍ ଶାଶୁ ମା ଆଉ ମୁଇଁ ଯାଉଛୁଁ ଗମଲା ଗୁଟେ ଗୁଟେ ଧରିକିନା। ଟାଇମ୍ ହେଇଗଲାନ 9। ଏଟା ଦେଖୁନ୍, ଆଗଲା ଆଗଲା ଯାଉଛନ୍ ସୀମା, ଅମୃତା ଆଉ ବଡ଼ି। ଏନେ ସୀମାର୍ ମା ବୁତଲଟା ବୋହିଛେ ଆଉ ଆଗେ ଆମର୍ ଝିଅ ମାନେ କେ ବି ବଲଣ୍ଡାରୁ ଆନିଛନ୍। ଆମର୍ ଝିଅମାନେ ହାନ୍, ତ ସେମାନେ ବି ଯାଉଛନ୍। ଏନ୍ତା ଆମେ ଗମଲା ଧରି ଧରିକି ଯିସୁଁ, ହେଲେ ବସି କାଜେ ହେସି ଆଉ ପଲାଉସି କାଜେ ହେସି ନା। ଆମର୍ ଏଠି ତ ଖେତ୍ ଗିରା ଅଛି କିନି, ବେଲେ ଗାଡ଼ା ଗାଡ଼ା ଖେତ୍ ବେଲେ ଆମେ ଏନ୍ତା ଗମଲା ନେସୁଁ। ଆଉ କେନ୍ କେନ୍ ସାଇଡ୍ ଦି କିନି ଇଏ ବାଏର୍ ଥି ପକାସନ୍, ସୁଖା ଥି ପକାସନ୍, ଆମର୍ ଦି ନି ପକାସନ୍। ଆମର୍ ଦି କିନି କାଁ କହେବି, ଏନ୍ତା ଗାଢ଼ା ଖେତ୍ରେ ଏନ୍ତା ଆମେ ପକାସୁଁ। ଆଉ କେନ୍ କେନ୍ ମାନକର୍ ଦି ସୁଖା ଥି ପକାସ, ଆଉ ସୁଖା ଥି ଘିଚସ, କମେଣ୍ଟ କରବେ। ଆମର୍ ଦି ତ ପାଏନ୍ ରେ ନ ପକାସୁଁ, ଏନ୍ତା କାଦୋରେ ନ। ତ ଏଟା ଦେଖୁନ୍, ଆମେ ଖେତ୍ ପହଞ୍ଚି ଗଲୁନ। ଏଦି ଉତରମୁ ଆଜକା, ଉରାମପଡ଼ା କହେସନ୍ ହେଦି ଆମେ ଯାଉଛୁଁ। ଏଟା ସୀମାର୍ ମା ଆଗଲା ଆଗଲା ଯାଉଛେ, ଆଉ ମୁଇଁ ଏକା ପଛଲା ପଛଲା ଯାଉଛେଁ। ଆଉ ଆଦେ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଏଟା ହେଲା ସ୍କୁଲ। ସେନେ ଆମର୍ ନିନିର୍ ବାବା ପଢୁଥିଲେ। ନନି କେଥର ଆମେ କହିସୁଁ, କେନେ ପଢବୁ ବେଟା, ବଲଣ୍ଡା ନେ କି ଏନେ କଲେ ହାରପଡ଼ା ନେ କହେସି। ହେଲେ ହାରପଡ଼ା କହେସନ୍ କି ଶାନ୍ତି କି ଉରାମନ୍ କେ ତ ଆମେ ହାର କହେସୁଁ, ତ ସେ ବି ଏନ୍ତା କହେସି। ଫାଇନାଲି ଆମେ ଏଟା ଦେଖୁନ୍, ଖେତ୍କେ ପହଞ୍ଚି ଗଲୁନ। ଆଦେ ହେନେ ଜନା ନି ଯାଉଛେ ପୁରା, ଗାଢ଼ାର୍ ବାଲା ଖେତ୍ରେ ପକେଇଛନ୍ ନା, ହେଲେ ସେମାନେ ଆଗ୍ଲାନ ଘରର୍ ଲୋକ୍, ଯେନ୍ ମାନଙ୍କର ଆମେ ଉସ୍କେ ଯାଉଛୁଁ, ସେମାନେ ଆଗ୍ଲାନ ଯାଇକିରି ଉସ୍କଉଥିଲେ, ହେଲେ ସେମାନେ ଦେଖା ନି ଯାଉଥିଲେ ବୋଲେ କେନ୍ତି କହିକିରି ବନା ହେଇଯାଇଥିଲୁ। ଦେଖୁନ୍ କେନ୍ତା ସୁଖା ଖେତ୍। ତାପରେ ଏଟା ଦେଖୁନ୍, ଏଗରା ଗାଢ଼ା ଖେତ୍ରେ କେନ୍ତା ପାଏନ୍ ଅଛେ ଆଉ ଉପର୍ ଖେତ୍, ଢିପା ଖେତ୍ କେନ୍ତା ସୁଖା ଅଛେ, ଆପଣମାନକେ ତ ଦେଖାଲି। ଆଉ ଆମେ ଫାଇନାଲି ଯେନେ ଉସ୍କଉଥିଲେ ହେନେ ପହଞ୍ଚି ଗଲୁ। ଆଉ ଏଟା ରେଡି ହେଉଛୁଁ ଉସ୍କାବାର୍ ଲାଗି। ତ ଅମୃତା କହୁଛନ୍ ଯେ ଭିଡିଓ ବନଉଛନ୍ ମାଇଁ ତ ଭଲ୍ ନି ଦେଖାଯିବାର। ଆର୍ ଏନ୍ତା ତ ଆମର୍ ଗାଉଁଲି ମାନକର୍ କାମ୍ ହେ, ଏଗରା ଦେଖାଲେ କାଏଁ ଅଛେ ନା। ଦେଖୁନ୍। Good morning. ଆଜ୍ ହଉଛେ ସୋମବାର। କାଏଲ୍ ଅଧା ବ୍ଲଗ୍ ବନେଇଥିଲି। ଦେଖେନ୍, ଦୁକାନ ଖୁଲିନ, 7 ବାଜଲାନ, ସବୁ କାମ୍ ବୁତା ସରିଗଲା। ତ କାଏଲ୍ ପହ୍ଲା ଜାଗା ଯାଇଥିଲି, ପହ୍ଲା ଜାଗା ଯାଇଥିଲି ବେଲେ ଟିକେ ଭିଡିଓ ବନାଲି, 1 ମିନିଟ୍ କି 2 ମିନିଟ୍ର ବନାଲି। ଆଉ ଉପର୍ ବେଲା ନି ଯାଇ, ନିନିର୍ ବାପା ଗଲେ ମେଡିକାଲ। ମେଡିକାଲ କାଏଁ କାରଣର୍ ଲାଗି ଗଲେ, ହେଟା ବି ମୁଇଁ ଆପଣମାନକେ ବତାବି ଆଉ ଗୁଟେ ଭିଡିଓରେ। କାଏଲ୍ ରାତିକା ବହୁତଟେ ବର୍ଷା ଆସ୍ଲା। ଦେଖୁନ୍, ଏଟା ପାଏନ୍ ଭରି ଯାଇଛେ, ପୁରା ସୁଖା ସୁଖା ଥିଲା କିନି, ଲେକିନ୍ ପାଏନ୍ ଭରି ଯାଇଛେ। ଏଥିରେ ଆମର୍ ବଡ଼ି ବସିଛେ, ଦେଖୁନ୍, ପାଏନ୍ ଭରି ଯାଇଛେ। ଦେଖୁନ୍, ଖେତ୍ ଗିରା ଥି ହେଦି ବି ଭରି ଯାଇଥିବା। ଆମର୍ ହର୍ ବାପା ଆଉ ବାପା ଆଉ ହେଦେ ପାହାଡ଼ ଦେଖୁନ୍, କେନ୍ତା ଧୁପ୍ ଦିଶୁଛେ। ତାର୍ କୁହୁଡ଼ା ଯେନ୍ ନି କହେସନ୍, ମାନେ ବହିରେ ଲେଖା ଥିସି ଯେ ବାଷ୍ପ ପାଏନ୍ ଯେନ୍ ମାରିଥିସି, ତାର୍ ବାଷ୍ପଟା ଉପରେ ଉଠ୍ସି କହିକିନା କହେସନ୍ ତ ନା। ଆଉ ଆମେ କହେସୁଁ ଧୁଙ୍ଗିଆ କହିକିନା, ଆମର୍ ଭାଷା ଥି କହନ୍, ହେନ୍ତା କହେସୁଁ। ତ ଆଦେ ଦେଖୁନ୍ କେନ୍ତା ଆଉ ଉଡୁଛେ। ଆଉ ପାଏନ୍ ଭରି ଗଲାନ, ବାକି ହେଲେ ବି ସଫିସିଏଣ୍ଟ ନି ହେଇ ପହ୍ଲା ରୁଆ ଲାଗିନ୍, ପହ୍ଲା ଉସ୍କାବାର୍ ଲାଗିନ୍। କାଏଁ ଯେ କହେଲେ ଇଏ ପୁରା ଶୁଖି ଯାଇଥିଲା ନା ଖେତ୍ ଗିରା। ତ ଶୁଖି ଯାଇଥିଲା ବେଲେ କିନି ସବୁ ପାଏନ୍ଟା ଚୁହି ଦଉଛେ ବେଲେ କେନ୍ତା ହେବା? ବେଲେ ଏତ୍କିଟା ନି ହେସି। ଆଉ ଜୋରସେ ଲଗାତାର ଆଉ 3-4 ଦିନ୍ ଏନ୍ତା ଜୋର୍ ଜୋର୍ ସେ, ଜୋର୍ ଜୋର୍ ସେ ବର୍ଷା ଆସ୍ବା ହେଲେ ଯାଇକିରି ପାଏନ୍ ହେବା, ନି ହେଲେ ନି ହୁଏ। ଦେଖୁନ୍ କେତେ ବର୍ଷିଛେ ଆତେ ରାତି। ମୋର୍ ମୋବାଇଲଟାକେ କାଲି ତାର୍ ବାପା ଚାର୍ଜ ମରେଇ ଦେଇଥିଲା, ପୁରା 100% ହେଇଯାଇଥିଲା। ନନି ତ ରାତି ବେଲେ ଦେଖି ଦେଖିକିନା ପୁରା ସରେଇ ଦେଲା, ଆଉ ଅଧେ ମୋର୍ ସ୍କ୍ରିନ୍ଟା ଭାଙ୍ଗି ଯାଇଛେ। ବେଦବ୍ୟାସ ଗଲେ ଆଉ ଚେଞ୍ଜ କରି ପଡ଼ବା, କେଭେ ଗୁଟେ ଯାଇକି ହେବା। ଜୁଡ଼କା ଫୁଲ୍ ଦେଖୁନ୍ ଆଦେ। ମତେ ନା ପୁରା କେନ୍ତା ଲାଗୁଛେ। ଏତେ କାମ୍ କଲି, 4 ବାଜେ ଉଠିଲି, ପୁରା 4 ହିଁ ନି ବାଜିଥାଇ। ନିଆଁ ଧରଲେ ତ, ଜଲଲେ ତ, ନି ଧରୁଥିଲା। ପହ୍ଲା ଉସ୍କଉଛନ୍ ଦେଖୁନ୍। ଏଟା କାହାର କୁକୁର୍ ଗୁଟେ ଏନେ ଶୋଇଛେ। ପେଙ୍ଗା କେନ୍ତା କି ଦେଖୁନ୍ ତ, ପାଏନ୍ ପୁରା ହେଇଗଲା, ପୁରା ସୁଖା ରୋଡ୍ ରୋଡ୍ଟା ଥିଲା। ଆର୍ ଆମ ନନୀର୍ ବାପା ଗୋରୁ ଆନୁଛନ୍, ହଲ୍ ନେଇଥିଲେ, ହାତେ ଟିକେ ଟିକେ ଦେଖା ଯାଉଥିବା। ଦେଖୁନ୍ କେନ୍ତା ପାଏନ୍ ଭରି ଦେଇଛେ। ତ ଏ ଭିଡିଓ କେନେ ଏଣ୍ଡ କରୁଛେଁ, ନେକ୍ସଟ ଭିଡିଓରେ ଦେଖା ଦେମା। ଲୋକ୍ ଆଉଛନ୍, ନାଇଁ କରେଁ ଲୋକ୍ ଇଟା ନା, ସଭିଏଁ ଦେଖୁଥିସନ୍ କାଁ କରୁଛେ କହିକିନା, ତାର୍ ଲାଗି ମୁଇଁ ଏଣ୍ଡ କରୁଛେଁ, ହେଲା। ଏନେ ସମାପ୍ତ ହଉଛେ, ବ୍ରେଡ୍ ବାଲାଟା ନାଇଁ ଆସେ।